ସବକେ ଜୁହାର। ଚାଲ ଆଏଜ୍ ଆମେ ଘରେ ବନାମା ବହୁତ ସଫ୍ଟ, ଜୁସି ଆଉ ହେଲ୍ଦି ମୋମୋସ୍। ତାର୍ ସାଙ୍ଗେ ଆମେ ବନାମା ଲାଲ୍ ଚଟନି। ତ ଯେନ୍ ମାନକେ ବି ମୋମୋସ୍ ଖାଇବାର୍ ପସନ୍ଦ ଅଛେ, ଥରେ ଏଇଟାକେ ଟ୍ରାଏ କର, ସବକେ ବହୁତ ପସନ୍ଦ ଲାଗ୍ବା। ଇତାର୍ ଷ୍ଟଫିଂ ଦେଖ, ଏକଦମ୍ ବଢ଼ିଆ ହେଇଛେ। ତ ଭିଡ଼ିଓଟା ପୁରା ଦେଖ, ଭଲ୍ ଲାଗଲେ ଲାଇକ୍, ସେୟାର କରବ ଆଉ ଚ୍ୟାନେଲ୍ ଥି ନୂଆ ଅଛ ହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ତ ଚାଲ, ଇଟାକେ କେନ୍ତା ବନାବାର ଅଛେ ଦେଖମା। ତ ସବୁନୁ ପହେଲା ମୁଇଁ ଇନେ ନେଇଛେଁ ପନିର୍, ଟିକେ ଗ୍ରେଟ୍ କରିକିରି ନେଇଛେଁ, ଟିକେ ଅଦା, ଲେସୁନ୍, ମିର୍ଚା ନେଇଛେଁ, ଗାଜର, ସିମଲା ଆଉ ବନ୍ଧାକୁବି ନେଇଛେଁ। ଇନେ ଗୁଟେ ଚପର୍ ନେମା, ଚପର୍ ଥି ଅଦା, ଲେସୁନ୍ ଆଉ ମିର୍ଚାକେ ପହେଲା ଆମେ ଟିକେ ଚପ୍ କରିଦେମା। ମିର୍ଚା ନିଜର୍ ଟେଷ୍ଟ ହିସାବ୍ ଥି ଇନେ ନେବ। ତାପରେ ଇଟାକେ ବାହାର କରିଦେମା। ଫିର୍ ଇ ସେମ୍ ଚପର୍ ଥି ଆମେ ସବୁ ସବଜିକେ ଚପ୍ କର୍ମା। ତ ପହେଲା ସିମଲା ମିର୍ଚକେ ଚପ୍ କର୍ମା। ସିମଲା ମିର୍ଚକେ ସାରିଲା ପରେ ଆମେ ଗାଜର, କୁବି, ତାର୍ ସାଙ୍ଗେ ଆମେ ପିଆଜକେ ବି ଇନେ ଚପ୍ କର୍ମା। ପନିର୍ ଇନେ ପୁରା ଅପସନାଲ୍ ଅଛେ, ଖାଲି ଇନେ ବାକି ସବଜି ଥି ବନାଲେ ବି ବଢ଼ିଆ ଲାଗ୍ସି, ଆଉ ପନିର୍ ଏଡ଼୍ କଲେ ତ ଇତାର୍ ଟେଷ୍ଟ ଆଉ ଟିକେ ବଢ଼ିଯିସି। ତ ଇତାକେ ଫ୍ରାଏ କରବାର୍ ଲାଗି କଢ଼େଇ ଥି ଆମେ 2 ଚାମଚ ତେଲ୍ ଗରମ କର୍ମା, ଗ୍ୟାସ୍ର ଫ୍ଲେମ୍ ଆମେ ମିଡ଼ିୟମ୍ ରଖିଦେମା। ଫିର୍ ଇନେ ଚପ୍ କରିଥିବା ଅଦା, ଲେସୁନ୍ ଆଉ ମିର୍ଚାକେ ଦେଇଦେମା, ଟିକେ ବେଲେ ଇଟାକେ ଭାଜିଦେମା। ତାପରେ ଆମେ ଇନେ ଯେତ୍କି ସବୁ ଭେଜିଟେବଲ୍ ଚପ୍ କରିକି ରଖିଥିଲା, ସବୁ ଇନେ ଦେମା। ଭଲ୍ କରି ଥରେ ମିକ୍ସ କରିଦେମା। ହେଇ ସାଙ୍ଗେ ଆମେ ପନିର୍କେ ବି ଦେଇଦେମା। ଇଥି ବନ୍ଧାକୁବି ଜାଗା ଥି ଫୁଲକୁବି ଦେଇକରି ବନାଲେ ବି ଇଟା ବହୁତ ବଢ଼ିଆ ଲାଗ୍ସି। ଇନେ ଆମେ ଦେମା ଟେଷ୍ଟ ହିସାବ୍ ଥି ନୁନ୍, ଅଧା ଚମଚ ଦେମା ଇନେ ଗୁଣ୍ଡ ମିର୍ଚା ପାଉଡର, 1 ଚମଚ ଦେମା ସୋୟା ସସ୍। ଆଉ ସବୁ ଜିନିଷ୍କେ ଆମେ ମିକ୍ସ କଲା ପରେ ଆମେ ଇଟାକେ ମିଡ଼ିୟମ୍ ଫ୍ଲେମ୍ ଥି ଇତାର୍ ପାଏନ୍ ଶୁଖବାର୍ ତକ୍ ଆମେ ଇଟାକେ ଫ୍ରାଏ କର୍ମା। 2-3 ମିନିଟ୍ ବାଦ୍ ଦେଖ, ଇତାର୍ ପାଏନ୍ ଯେତ୍କି ବି ବାହାରିଥିଲା ସବଜିନୁ, ସବୁ ଇଟା ଶୁଖିଗଲାନ। ସେନ୍ 1 ଚାମଚ କର୍ନଫ୍ଲୋର୍ ନେମା, ହେଥି ଟିକେ ପାଏନ୍ ଦେଇକରି ମିକ୍ସ କରିକରି ଆମେ ଇନେ ସବୁ ଦେଇଦେମା ଆଉ ଭଲ୍ କରି ମିକ୍ସ କର୍ମା। ଇଟା ଦେଲେ ଯେ ଇତାର୍ ବାଇଣ୍ଡିଂଟା ବଢ଼ିଆ ହେସି ଆଉ ମୋମୋସ୍କେ ଫିଲ୍ କଲା ବେଲେ ମୋମୋସ୍ଟା ବିଲକୁଲ ନି ଫାଟେ। ତ ରେଡ଼ି ହେଇଗଲା। ଏଛେନ୍ ଗୁଟେ ଡୋ ବନାମା, ହେତାର୍ ଲାଗି 2 କପ୍ ଆମେ ଅଟା ନେମା। ଇନେ ଟେଷ୍ଟ ହିସାବ୍ ଥି ନୁନ୍ ଦେଇଦେମା, ପାଏନ୍ ଟିକେ ଟିକେ ଦେଇକରି ଇତାକେ ଭଲ୍ କରି ଚିଟକି ଦେମା। ସଫ୍ଟ ଇତାର୍ ଅଟାକେ ଚିଟକିମା, ଉପରେ ଟିକେ ବାଗିର୍ ତେଲ୍ ଦେଇକରି ଭଲ୍ କରି ଚିଟକି କରି ଆମେ ଇତାକେ ରେଷ୍ଟ କରବା ଲାଗି 5ନୁ 10 ମିନିଟ୍ ଛାଡ଼ିଦେମା। 5ନୁ 10 ମିନିଟ୍ ପରେ ଆମେ ଏନ୍ତା ଛୋଟ୍ ଛୋଟ୍ ଅଟା ଗୋଲା ନେମା, ଆଉ ଇତାକେ ଟିକେ ତେଲ୍ ଦେଇକରି ଆମେ ଇତାକେ ବେଲମା। ଅଟା ଗୁଣ୍ଡ ବିଲକୁଲ ବି ନି ଦେବ, ଅଟା ଗୁଣ୍ଡ ଦେଇଦେଲେ ଇଟା ଯେନ୍ ଡ୍ରାଏ ବନିଯିସି ମୋମୋସ୍ଟା। ତାପରେ ଏନ୍ତା ମିଡ଼ିୟମ୍ ଥିକନେସ୍ର ଆମେ ଇତାକେ ବେଲମା, ତାପରେ ମଝିଥି ଏନ୍ତା ଷ୍ଟଫିଂ ଭରିଦେମା ଆଉ ଏନ୍ତା ଏତାକେ ଫୋଲ୍ଡ କର୍ମା। ଏଇଟା ବହୁତ ଇଜି ଫୋଲ୍ଡିଂ ଏ। ଆଚ୍ଛା, ଆଉ ଯଦି କିଛି ଡିଜାଇନ୍ ଥି ଫୋଲ୍ଡ କରବାର୍ ଲାଗି ଚାହୁଁଛ ବେଲେ ହେତେ ହିସାବ୍ ଥି ବି ତମେ ଏଇଟାକେ ଫୋଲ୍ଡ କରିପାର, ବାକି ଏନ୍ତା ଫୋଲ୍ଡ କଲେ ବହୁତ ଇଜି ଲାଗ୍ସି। ତ ସେମ୍ ଏନ୍ତା ହିଁ ଆମେ ସବୁ ମୋମୋସ୍କେ ରେଡ଼ି କରି ପକାମା। ତାପରେ ଚାଲ ଏତାକେ ଆମେ ଷ୍ଟିମ୍ କର୍ମା। ହେତାର୍ ଲାଗି ଆମେ ଏନ୍ତା ଗୁଟେ ଛନ୍ନି ନେମା ୟା ଫିର୍ ଷ୍ଟିମର୍ ଅଛେ ବେଲେ ହେଟା ବି ନେଇ ପାରବ। ତାପରେ ସବୁ ମୋମୋସ୍କେ ଇନେ ଦେଇଦେମା, ଉପରେ ଟିକେ ତେଲ୍ ଭଲ୍ କରି ଲଗେଇଦେମା। ପାଏନ୍ ଗରମ କର୍ମା, ତାପରେ ଆମେ ଏତାକେ ରଖିଦେମା ଆଉ ଢାକନ୍ ବନ୍ଦ କରିକିରି ମିଡ଼ିୟମ୍ ଫ୍ଲେମ୍ ଥି 10ନୁ 15 ମିନିଟ୍ ଏତାକେ ଷ୍ଟିମ୍ ହେବା ଲାଗି ଛାଡ଼ିଦେମା। ଏଛେନ୍ ଆମେ ଇନେ ଚଟନି ବନାମା, ହେତାର୍ ଲାଗି ଚାରଟା ଟମାଟରକେ ଆମେ ଏନ୍ତା ଟିକେ କଟ୍ ଲଗେଇକରି ଗରମ ପାଏନ୍ରେ ଦେଇଦେମା। ଆଉ ଇନେ ତିନିଟା ଶୁଖା ଲାଲ୍ ମିର୍ଚା ଦେମା, ଟିକେ ଲେସୁନ୍ ଦେମା ଆଉ ମିଡ଼ିୟମ୍ ଫ୍ଲେମ୍ ଥି ତାକେ ଢାପି କରି ଟମାଟର ସଫ୍ଟ ହେବାର୍ ତକ୍ ଇତାକେ ଆମେ ଫୁଟେଇ ଦେମା। ଟମାଟର ସଫ୍ଟ ହେଇଗଲା ପରେ ଆମେ ଇତାକେ ବାହାର କରିଦେମା। ତାପରେ ଥଣ୍ଡା ହେଲା ପରେ ତାର୍ ଛାଲି ଅଲଗେଇ ଦେମା ଆଉ ତାକେ ଭଲ୍ କରି ଗ୍ରାଇଣ୍ଡ କରିଦେମା। ଗ୍ରାଇଣ୍ଡ କଲା ପରେ ଇନେ ଗୁଟେ କଢ଼େଇକେ ଗରମ କର୍ମା, ଫିର୍ ଇନେ ସବୁ ଚଟନିକେ ଦେଇଦେମା। ଅଧା ଚାମଚ ଇନେ ଚିନି ଦେମା, ଟେଷ୍ଟ ହିସାବ୍ ଥି ନୁନ୍ ଆଉ 1 ଚାମଚ ଇନେ ଟମାଟର ସସ୍ ଦେମା ଆଉ ମିଡ଼ିୟମ୍ ଫ୍ଲେମ୍ ଥି ଇତାକେ 4ନୁ 5 ମିନିଟ୍ ତକ୍ ଆମେ ଇତାକେ ଫୁଟେଇ ଦେମା। 5 ମିନିଟ୍ ପରେ ଦେଖ, ଏଇଟା ଭଲ୍ କରି ଫୁଟିଗଲାନ ଆଉ ଚଟନି ପୁରା ଏକଦମ୍ ରେଡ଼ି ଅଛେ। କନସିଷ୍ଟେନ୍ସି ଦେଖ, ପୁରା ପରଫେକ୍ଟ ଅଛେ। ଯଦି ଆଉ ମିର୍ଚା ଯଦି ପସନ୍ଦ କରସ ହେଲେ, ଚଟନି ସାଙ୍ଗେ ମୁଇଁ ତିନିଟା ମିର୍ଚା ଦେଇଥିଲି, ତମେ ଆଉ ଏଡ଼୍ କରିପାରବ। ତ ଇନେ ଦେଖ, ମୋମୋସ୍ ବି ପୁରା ଷ୍ଟିମ୍ ହେଇଗଲାନ। ତ ଉପରେ ଟିକେ ଧନିଆ ପତର ଆଉ ଚିଲି ଫ୍ଲେକ୍ସ ଦେମା ଆଉ ତାପରେ ବାହାର କରିଦେମା। ତ ଇନେ ରେଡ଼ି ହେଇଗଲା हमर ଲାଲ୍ ଚଟନି ଆଉ ହେଲ୍ଦି ମୋମୋସ୍। ତ ଥରେ ଇ ହେଲ୍ଦି ମୋମୋସ୍କେ ଘରେ ବନେଇକିରି ଦେଖ, ସବକେ ବହୁତ ପସନ୍ଦ ଲାଗବା। ଫିର୍ ମତେ କମେଣ୍ଟ କରିକିରି ବତାବ ରେସିପି କେନ୍ତା ଲାଗଲା। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ବିଲକୁଲ ନି ଭୁଲ। Thank you.